ହାଏ ଫ୍ରେଣ୍ଡସ୍, ନମସ୍କାର। ୱେଲକମ୍ କରୁଛି ଆପଣମାନଙ୍କର ଚ୍ୟାନେଲ୍ ନସନ ସମ୍ବଲପୁରୀ ବ୍ଲଗ୍‌କୁ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ବହୁତ ହି ଭଲ୍ ଥିବେ। ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍ କରିନଉନ୍ ଆଉ ବେଲ୍ ଘଣ୍ଟିକେ ଦବେଇ ଦଉନ୍, ଯେନ୍ଟାକି ମୋର୍ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ପାଖେ ନୋଟିଫିକେସନ୍ ହେଇଯିବା। ଦେଖୁନ୍, ମୁଇଁ ବାହାରି ସାରିଛେଁ ଆଜିକା। ଆଉ ମୋର୍ କାକା ଶ୍ୱଶୁର ଘର୍ ପ୍ରତିଷ୍ଠା କରୁଛନ୍, ହୋମ କାର୍ଯ୍ୟକ୍ରମ ହେବା। ଆଉ ଆସୁନ୍ ଯିମା, ଚାଲୁନ୍ ଦେଖମା। ଦେଖୁନ୍, ଇଟା ସେ ଜାଗାରେ ଆମେ ପହଞ୍ଚି ଗଲିନ। ତାପରେ ଇଟା ଭାତ୍ ଭୁତା ରନ୍ଧା ହଉଥିଲା ବୋଇଲେ ଟିକେ ଇଟା ଦେଖୁନ୍, ଭିଡ଼ିଓ କରିଛେଁ। ଇଟା ଭାତ୍, ଇଟା ଦାଏଲ୍, ତରକାରୀ ଆଉ ଇଆଡ଼େ ଇନେ ଭାତ୍ ଥିଲା, ଏଟା କମ୍ ନ। ତାପରେ ଇଟା ଖଟା ହେଇଛେ। ଇଟା ହେଇ ସାରିଲା ପରେ ଇଟା ଭୁଜି ଭୁଜା ଖାଇକି ତାପରେ ହୋମ କାର୍ଯ୍ୟକ୍ରମ ହେବା। ଦେଖୁନ୍, ଇଟା ଭୁଜି ଖାଇ ଗଲେନ ସମସ୍ତେ। ଇଟା ସେ ବାରିଆଡ଼େ ତାକର୍ ଭୁଜି ଖୁଆ ହଉଛେ। ବୋଇଲେ ସେ ଏନ୍ତା ବଲ୍‌ଟେ ଇଟା ଲଗା ହେଇଛେ, ଲାଲ୍ ବଲ୍ ବୋଇଲେ ହେଥିର୍ ଲାଗି ଏନ୍ତା ଦିଶୁଛେ। ସମସ୍ତେ ପୁରା କ୍ଲିୟରରେ ନି ଆସ୍‌ବା। ଅଧା ଖାଇ ଖାଇ କରି ଯାଇଥିଲେନ, ଇଟା ଆମେ କମ୍ ନ ବସିଥିନୁ ବାରିଆଡ଼େ। ଯେନ୍‌ମାନେ ଦିଆଥୁଆ କରୁଥିଲେ ତାକର୍ ସାଙ୍ଗେ। ଇଟା ଖାଇ ଖୁଆ ସାରିଲା ପରେ ତାପରେ ଇନେ ଦେଖୁନ୍, ସେ ବାବାମାନେ ଇଟା ଦେଖ, ତାକର୍ ସେ ଯେନ୍ କୁମ୍ଭ କେନ୍ତି କରି ପୁରା ସଜାଲେନ ହୋମ କରବାର୍ ଲାଗି। ଇମାନେ ବାବା ଲୋକ୍, ମୋର୍ କାକା ଶ୍ୱଶୁର୍ ଘରେ ବୋଇଲେ ବାବାମାନଙ୍କୁ ଡକେଇକରି ଘର୍ ପ୍ରତିଷ୍ଠା କରୁଛନ୍। ଇଟା ଛୁଆମାନେ ସମସ୍ତେ ବସିଛନ୍ ଦେଖବାର୍ ଲାଗି। ଦୁଃଖୀମାନଙ୍କର ଦୁଃଖ ବୁଝ ମହିମା, ପାପୀମାନଙ୍କର ପାପ ମୋଚନ କର ମହିମା, ଅଜ୍ଞାନୀମାନଙ୍କର ଜ୍ଞାନ ଶୂନ୍ୟ ପ୍ରଭୁଙ୍କର ଆଜ୍ଞା ମହିମା, ପୁତ୍ରୀମାନଙ୍କ ପୁତ୍ର ଦାନ କରନ୍ତୁ ମହିମା, ଆପଣଙ୍କ ସୁକୃପା ହଉ ମହିମା, ଆପଣଙ୍କର କୋଠ ଭଣ୍ଡାର ଦିଅନ୍ତୁ ମହିମା, ଏହି ବାଣ ଠିକ ରଖ ମହିମା, ବାଣ ଠିକ ରଖ ମହିମା, ବାଣ ଠିକ ରଖ ମହିମା, ରାମ ଦେଶ କୀର୍ତ୍ତି ରକ୍ଷା କର ମହିମା, ଦୁଃଖ ଯାଇ ସୁଖ ପ୍ରାପ୍ତ କର ମହିମା, ପ୍ରଭୁଙ୍କ ସୁକୃପା ମହିମା, ଶକ୍ତିଙ୍କର ଦୟା ମହିମା, ପ୍ରଭୁ ଶୂନ୍ୟ ଗୁଣ ବିଧାନ କର ମହିମା, ହରି ଗୋବିନ୍ଦ ପ୍ରଭୁଙ୍କର ଆଜ୍ଞା ମହିମା, ବାସୀଙ୍କର ଆଜ୍ଞା ମହିମା, ଧର୍ମବାନ ଠିକ ରଖ ମହିମା, ଭୀମ ଭୋଇଙ୍କର ଆଜ୍ଞା ମହିମା, ରାମ ଧାମ ଦେଶ କୀର୍ତ୍ତି ରକ୍ଷା କର ମହିମା, କାମନା ଜୟ କର ମହିମା, ଯଜ୍ଞରେ ଯେତେ ଅଛନ୍ତି ସମସ୍ତ ଡିଜେ ବାଜିବାରେ ବାବୁ।